କରମ୍ ସାନି ବେଲେ କାଣା ଏ? କରମ୍ ସାନି ପୂଜା କେଭୁନୁ କରାହଉଛେ? କରମ୍ ସାନିରେ କାହାକେ ଆମେ ପୂଜା କରସୁଁ? ଏ ସବୁ ଜାନମା ଆଜିର ଭିଡିଓରେ। ମୋର୍ ନାଁ ହଉଛେ ହୃଷିକେଶ ଭୁଏ, ଆଉ ମୋର୍ ଗାଁଟା ହଉଛେ ତୋରା, ପଞ୍ଚାୟତ ତୋରା, ଥାନା ବରଗଡ଼, ଜିଲ୍ଲା ବରଗଡ଼, ତହସିଲ ବି ବରଗଡ଼। ମା'ଙ୍କର ଆଶୀର୍ବାଦନୁ ମୁଇଁ 1972 ମସିହାରେ ମେଟ୍ରିକ୍ ପରୀକ୍ଷା ଦେଲି। ପରୀକ୍ଷା ଦେବାର ପୂର୍ବରୁ ମୁଇଁ ବସନ୍ତ ରୋଗରେ ପ୍ରପୀଡ଼ିତ ହେଲି ଏବଂ ମାନେ ପରୀକ୍ଷା ଦେଇ ନାଇଁ ପାରିଲି। ଆଉ ସେଦିନୁ ମୁଇଁ ମା'ଙ୍କର୍ ସେବାରେ ଲାଗଲି। ମୋର୍ ଚାର୍ ପାଠ୍ ହେଲା, ପୂଜା କଲି। ମୋର୍ ଅଜା ଥିଲେ ଗୁଟେ, ମୋର୍ ବାପା ବି ଥିଲା, ମୁଇଁ ବି ଥିଲି। ଇ କରମ୍ ସାନିକେ ପୂଜା କରି କରି ଆମେ ସବୁଦିନ ଆସୁଛୁଁ। ଆଉ ସେ ଆମକୁ ବହୁତ ତାର୍ ଲାଗି ବୋଲିକରି ଆମେ ବହୁତ ଉପକୃତ। ଆଉ ଆମକୁ ସେ ସବୁଦିନ ଦୟା କରିଛେ। ମତେ ଆଜ୍ ହେଲାନ 74 ବରଷ୍, ଆଉ ମୁଇଁ ସବୁଦିନ ଅଦ୍ୟାବଧି ବି କରମ୍ ସାନିର୍ ପୂଜାରେ ମୁଇଁ ଲାଗିଛେଁ। ଶରତ ଋତୁ, ଭୁଦୋ ମାସ୍, ତିଥି ହଉଛେ ଏକାଦଶୀ ଦିନେ ଶିବ ଏବଂ ପାର୍ବତୀ ନୈମିଷାରଣ୍ୟକେ ବୁଲି ଯାଇଥିଲେ। ସେ ଜାଗାରେ ଯାଇ ଯାଇ ବୁଲି ବୁଲି ସବୁ ଶୁଷ୍କ ତରୁମାନେ ପଲ୍ଲବିତ ହେଇକରି ସବୁ ଶାଗୁଆ ଦିଶୁଛେ, ଜଙ୍ଗଲ ବହୁତ ଶୋଭା ଦିଶୁଛେ। ସେ ଶୋଭାକେ ଦେଖିକରି ଏମାନେ ଦୁହି ଲୋକ ପ୍ରଫୁଲ୍ଲିତ ଚିତ୍ତରେ ବୁଲୁଛନ୍ ଯେତେବେଲେ, ସେତେବେଲେ ମା ପାର୍ବତୀ ବୃଷଭ ପୃଷ୍ଠରୁ ଉତରି ଗଲେ। ଶିବ ଆଗକେ ପଲାଲେ, ପାର୍ବତୀ ବସିଛେ କି ନାଇଁ ବସି, ଇ ନାଇଁ ଦେଖି ଆଗକେ ପଲାଲେ। ଗଲେ, ବାବା ତ ଯାଉଛନ୍, ଗଲେ। ସେ ବୁଲି ବୁଲି କରି ଆସି ଯାଇଛନ୍, ମା ବସିଛନ୍ ସେଠାନେ, ଦେଖୁଛନ୍ ଜଙ୍ଗଲର ଶୋଭା। ସନ୍ଧ୍ୟା ହେଇଗଲା, ବାବା ନାଇଁ ଫିରଲେ। ମା ବୋଇଲେ, ଇଟା ତ ଅଡୁଆ ହେଲା, ବାବା ନାଇଁ ଫିରଲେ, କାଣା କରସି ବୋଇଲେ। ସେ ପାଖେ ଗୁଟେ ଥିଲା ଗଛଟେ, ସେ ଗଛକେ ମା ଚଢ଼ିଗଲେ। ସେଟା ହଉଛେ ଆଜ୍ଞା ହଲନ୍ତ ଗଛ। ହଲନ୍ତ ଗଛ, ଆଜି ଆମେ କରମସାନି ଗଛ ବୋଲିକି ଯାହାକେ କହୁଛୁଁ, ସେଟା ହଉଛେ ହଲନ୍ତ ଗଛ। ସେ ଗଛକେ ମା ଚଢ଼ିଗଲେ। ସେ ପାଖରେ ଗୁଟେ ସମରା ଘରଟେ, ଘସିଆ ଘରଟେ ଥିଲା, ଯେ ସେ ଘସିଆର ଯୁଡ଼େ ସ୍ତ୍ରୀ ଦୁଇଟା ସବୁଦିନ ଗାଲି ଝଗର ହଉଥିଲେ। ଗାଲି ଝଗର ସବୁଦିନ ଦୁହି ଲୋକର, ସପତଣୀ ମାନଙ୍କର ଭିତରେ ସବୁଦିନ କଳି ଲାଗିଥାଏ। ସନ୍ଧ୍ୟା ହେଲା, ଦୁଇ ଲୋକ ଗାଲି ଲଢ଼ିଛନ୍। ସବୁଦିନ ମତେ ଏନ୍ତା ଏନ୍ତା ତୁଇ କରସୁ, ମୁଇଁ ଆଜ୍ ଯାଉଛେଁ, ନାଇଁ ରହେଁ ବଏଲା। ଆର୍ ବାଦି ଧରିକରି, ମାନ୍ଦଲର ବାଦି ଧରିକରି ଯାଇକରି ତାମାନେ ଆତ୍ମହତ୍ୟା କରବାର୍ ଲାଗି ସେ ଗଲା। ଏବଂ ସେଇ ମା ଯେନ୍ ଗଛରେ ଉପରେ ଅଛନ୍, ସେଇ ଗଛେ ବାଦିଟା ଲଗେଇଦେଲା। ଆରୁ ଉଚ୍କି ହେଲା ଯେତେବେଲେ ମା ଛିନି ପକାଲେ ତାହାକେ। ତଲେ ବସିକରି, ମୁଇଁ ଜଗତର ମା ଅଛେଁ, ଆର୍ ତୁଇ ଯଦି ଇ ଜାଗାରେ ମରିଯିବୁ, ମୋର୍ ନିନ୍ଦା ହେବା, ତତେ ମରି ନାଇଁ ଦିଏଁ ବଏଲେ ଛିନି ପକାଲେ। ମା କହେଲେ, ତୁଇ କିଏ ଆଉ? କଂସିଏନ୍ କହେଲା ସେନୁ, ତୁଇ କିଏ ଆଉ, ମତେ ରକ୍ଷା କଲୁ କାଁ କରି? ଆରେ ମୁଇଁ ଜଗତର ମା ଏ, ମୁଇଁ ତତେ ରକ୍ଷା କରିଛେଁ। କାଁ ହେଲା ଯେ ରକ୍ଷା କଲୁ? ତୋର୍ କବାର୍ ମୁଇଁ କର୍ମି, ତୁଇ କଲେ କଲେ ଥା। କାଣା ଚାହୁଁଛୁ ତୁଇ? ସେନୁ କହେଲେ, ମା କହେଲେ, ପାର୍ବତୀ କହେଲେ ଯେ ତୁଇ ମୁଇଁ ଜନମ୍ ହେମି କଲି ଯୁଗେଁ କରମ୍ ସାନି ହେଇକରି ଏବଂ ତୁଇ ମୋର୍ ବାମ ପାର୍ଶ୍ୱରେ ରହିକରି ସବୁ ଥିବୁ ମା ବଏଲା। ଘସିଆନ୍ ତେହେରୁ ବଏଲା, ମା ବଏଲା, ମୁଇଁ ତ ଘସିଆ ଲୋକ୍, ମତେ ଘୃଣା ନାଇଁ କରନ୍ ତ କିଏ? ନାଇଁ, ତତେ ଘୃଣା ନାଇଁ କରନ୍ କିଏ। ମୋର୍ ବାମ ପାର୍ଶ୍ୱରେ ଯେତେବେଲେ ତୁଇ ଥିବୁ, ତତେ ଘୃଣା ନାଇଁ କରନ୍, ତତେ ନିଶ୍ଚୟ ପୂଜା କରବେ ଲୋକ୍। ବଏଲେ ମା, ମୁଇଁ ତ ଗୁଟେ ଅଛବ ଅସ୍ପୃଶ୍ୟ ଆଏ, ମୁଇଁ ମଦ ପିଇସି, ଶିକାର ବିଲ୍ ଖାଇସି, ମତେ କିଏ ଦେବା? ଆରେ ମତେ ଦେବେ, କଲିଯୁଗେ ଲୋକ୍ ମତେ ଦେବେ, କରମ୍ ସାନିକେ ଦଉଛୁଁ ବୋଲିକରି। ମୋର୍ ବାମ ଭାଗରେ ଥାଇକରି ତୁଇ ସବୁବେଲେ ସେଇ ଜିନିଷଟା ପାଏବୁ। ସେଇ ଯେନ୍ ମଦ ମାଂସ ଦେବେ ତୁଇ ପାଏବୁ, ମୋରଟା ତୁଇ ପାଏବୁ, କିନ୍ତୁ ମୋର୍ ଇ ଗଛ୍ ତଲେ ପାଏବୁ। ଯେନ୍ ଗଛେ ମରୁଥିଲୁ, ହେ ଗଛ୍ ତଲେ ତୁଇ ପାଏବୁ ବଲିକରି ମା ତାହାଙ୍କୁ ଆଶୀର୍ବାଦ ଦେଇଛନ୍। ସେ ଘସିଆନ୍ ଇହାଚିନି ମାଙ୍କର ବାମ ପାର୍ଶ୍ୱରେ ଥିସି। କରମ୍ ସାନି ପୂଜା କଲେ ମଦ ଜାଲଲେ ବି ଚଲସି, ବଲି ଦେଲେ ବି ଚଲସି, ସବୁ କରସି, କିନ୍ତୁ ମା ନାଇଁ ପାଏ, ସେ ପାଏସି ସେ ଜିନିଷଟା। ଆଉ ସେଟା ହଉଛେ କରମ୍ ସାନିର୍ ଏଟା ଗୁଟେ କଥା। ଆମେ ଇଟା ବହୁତ ଦିନୁ ଶୁନିକରି ଆଇଛୁଁ ବୁଢ଼ାମାନଙ୍କର୍ନୁ। ମୋର୍ ନାଚବାର୍ଟା ଆଏଜ୍ ହେଲାନୁ 60 ବରସ୍। ମୁଇଁ ନାଚୁଛେଁ, ଆର୍ ଏନ୍ତେ ଅନେକ ଲୋକ୍ ଅନେକ କଥା କହୁଛନ୍ ଆଜ୍ଞାମାନେ, ଆରୁ ମୁଇଁ କାଣା ଜାନିଛେଁ ଯେ କହେମି, ଛୁଆଟେ ମୁଇଁ ନାଇଁ କହିପାରେ। ମୁଇଁ ଏତ୍କି ଜାନିଛେଁ, ଆର୍ ଇଥିର୍ ଲାଗି ମୁଇଁ ବି ଆଜ୍ ମୋର୍ ଜୀବନଟା ଶେଷ କରି ବସିଲିନ। ପ୍ରଥମ ଅନୁଭବ ମୁଇଁ କହୁଛେଁ, ବାରବାଟୀରେ ଯେତେବେଲେ ଆମେ ଗୁଟେ, ହେତ୍କି ବେଲକେ ଥିଲେ ହେମାନନ୍ଦ ବିଶ୍ୱାଳ, ଗୁଟେ ପୁଷ୍ପୁନି ଭେଟ୍ କରିଥିଲେ, ଆର୍ ଆମେ ଯାଇଥିଲୁ ସମ୍ବଲପୁର, ବରଗଡ଼, ଏନ୍ତି ମିଶିକରି ସମ୍ବଲପୁର ଆମର୍ କଳାକାରମାନେ ବି ଯାଇଥିଲେ। ଆଉ ସେତ୍କି ବେଲକେ ଇହାଚିନି ସେ ମରିଗଲେନ, ବଡ଼ ଭାଇ ଆମର୍ ପ୍ରଭୁଦତ୍ତ ପ୍ରଧାନ। ସେନୁ ଆମକୁ ଇମାନେ କହିଲେ, ତୁମର କରମ୍ ସାନିର ଜାତୀୟ ସଙ୍ଗୀତ କାଣା? ଯେ ସେନୁ ପ୍ରଭୁଦତ୍ତ ପ୍ରଧାନ ମତେ କହିଲେ, ଏ ଜାତୀୟ ସଙ୍ଗୀତ ଦେ ବୋ। ଏଟା ଜାତୀୟ ସଙ୍ଗୀତ କାଣା ଦେମି ଏଥି, କାଣା ଜାତୀୟ ସଙ୍ଗୀତ ଅଛେ? ସେନୁ ଦୁହି ଲୋକ ମିଶିକରି ଆର୍ ଦୁଇ ଚାରିଟା ଥିଲେ ବିଲ୍ ଆମର୍ ଭକ୍ତମାନେ, ସେନୁ ଲେଖା ହେଇଥିଲା, ଆଏଜ୍ ଆମର୍ ପରବ୍ ଦିନ୍ କରମ୍ ସାନିର୍ ପୂଜା ରେ ଭାଇ, କରମ୍ ସାନିର୍ ପୂଜା। ଆରେ ବଜା ରେ ଢୋଲ୍ ମାନ୍ଦଲ ବଜା, ଆରେ ବଜା ରେ ଢୋଲ୍ ମାନ୍ଦଲ ବଜା। ଫୁଲ୍ ଫୁଟି ମହକୁଛେ ତୁଲ୍ ମା ଆସ ଯାଇ ହୋ, ତୁଲ୍ ମା ଆସ ଯାଇ। ମାଲ୍ ଗୁନ୍ଥି ମାର୍ ବେକେ ଦେମା ତ ପିନ୍ଧାଇ, ଆମେ ଦେମା ତ ପିନ୍ଧାଇ। ଆମେ ଜଙ୍ଗଲି ମୁରୁଖ୍ ଜାତି, ନାଇଁ ଜାନୁ ପୂଜା ଧଜା ହୋ, ବଜା ରେ ଢୋଲ୍ ମାନ୍ଦଲ ବଜା। ଇଟା ଦେଇକରି ଆମେ ବହୁତ ଖୁସି ହେଲୁଁ ଆର୍ ଆମର୍ ପ୍ରୋଗ୍ରାମଟା ବି ବହୁତ ବଢ଼ିଆ ହେଲା। ବହୁତ ଲୋକ୍ ପୂର୍ବ ଓଡ଼ିଶାରେ ବି ଆମକୁ ପସନ୍ଦ କଲେ। ସେଇ ଦିନୁ କରମ୍ ସାନିର, ପଶ୍ଚିମ ଓଡ଼ିଶାର କରମ୍ ସାନିକେ ସେମାନେ ଜାନଲେ ଯେ ପଶ୍ଚିମ ଓଡ଼ିଶାରେ କରମ୍ ସାନି ହେସି। କେରଳ ବି ଯାଇଥିଲୁ ଜାତୀୟ ଇଏରେ, କିନ୍ତୁ ସେ ଜାଗାରେ ଯାହା କରିଛୁଁ ସେଟା ବି ଭଲ୍ ହେଇଛେ। ଝିଅମାନେ ବି ଥିଲେ ଆମର୍ ସାଙ୍ଗେ, ଯାଇଛନ୍, ନାଚିଛନ୍। ସେ ଝିଅମାନେ ଇହାଚିନି ବହୁତ ପୁରାତନ ହେଲେ, ତିନି ତିନିଟା ଚାରି ଚାରିଟା ମା ହେଲେନ, ଆର୍ ସେମାନେ ବି ଆଉ ଆମକୁ ଚିହ୍ନି ନାଇଁ ପାରନ୍, ଆମେ ବି ତାହାକୁ ଚିହ୍ନି ନାଇଁ ପାରୁ। ମା କରମ୍ ସାନିକେ ମୋର୍ କୋଟି କୋଟି ଜୁହାର। ଆଜକା ମୋର୍ ସାମନାରେ ମୋର୍ ଗୁରୁ ଅଛନ୍, କରମ୍ ସାନି ବାବଦେ ଆମକୁ ବହୁତ ଦୂରକେ ସେ ନେଇଛନ୍ ଆର୍ ଆମକୁ ବହୁତ ଖୁସି ଲାଗୁଛେ। ଏନ୍ତା କିସ୍ମେ ଆମକୁ ଶିଖେଇ ପଢ଼େଇକି ନେଲେ ଯେ ତାହାକୁ ତ ତାକର୍ ଋଣ୍ ଆମେ ସୁଝି ନାଇଁ ପାରୁ। ଆମେ ଆଗେ କୀର୍ତ୍ତନ ଗାହକ ଥିଲୁଁ, ଆର୍ ମୋର୍ ନାଁଟା ହଉଛେ ଡଙ୍କଧର ବନଛୋର, ଆରୁ ମୋର୍ ଗାଁ ହଉଛେ ଧାଙ୍ଗେର, ଥାନା ବରଗଡ଼, ତହସିଲ ବରଗଡ଼, ଜିଲ୍ଲା ବରଗଡ଼। ଆମେ କୀର୍ତ୍ତନ କରି କରି କରୁଥିଲୁଁ, ଆର୍ ଇ ଭିତରେ ମା'ଙ୍କର ଗୁଟେ ଆଶୀର୍ବାଦ ହେଲା, ଗୁରୁ ସାଙ୍ଗେ ଭେଟ୍ ହେଲୁଁ, ଆର୍ ଦକ୍ଷ କଳାକାରଟେ ସେମାନେ ଏନ୍ତା କିସ୍ମେ ଶିଖାଲେ ଆମକୁ ଯେ ଇ କରମ୍ ସାନିକେ ଆମେ ଛାଡ଼ବାର୍ ଲାଗି ମନ୍ ନାଇଁ। ଅଧ ରାତି ବି ଜଣେ ଫୋନ୍ କଲେ କେନ କରମ୍ ସାନି ହଉଛେ ବୋଲିକରି। ମା'ଙ୍କର ଏନ୍ତା ଆଶୀର୍ବାଦ ଅଛେ, ଆମର୍ ମନସ୍କାମନା ମାନେ ମା ପରିପୂର୍ଣ୍ଣ କରିଛନ୍। ଆର୍ ଆମର୍ ଗାଁରେ ମାଲିପରା ଗୁଟେ, ମାଲିପରାଟେ ଅଛେ, ସେନୁ ସାତ୍ ଆଠ୍ ଲୋକ୍ ବର୍ ପାଇଛନ୍, ଯେନ୍ଟାକି ପୁଅ ସନ୍ତାନ ପାଇଛନ୍, ଆର୍ ସେମାନେ 7-7 ବରଷ ସେମାନେ ପୂଜା ବିଧି କରିଛନ୍। ଆମେ ସାନ୍ ଦିନୁ ସେଟା ଦେଖତେ ଲାଗୁଛୁଁ, ସେ ପୂଜା ଧଜାଟା ଚାଲୁଛେ। ଆର୍ ମା ପୁରା ସଥେ ଆଏ, କାହାରି ନାଇଁ ଲାଗ୍ବାର୍। ଆଉ ଗୁରୁ ତ ଯେତ୍କି ଶିଖଉଛନ୍ ଆମେ ସବୁ ଜାନିଛୁଁ, ତାକର୍ନୁ ଆମେ ତ ଶିଖୁଛୁଁ। ଆଉ ମା'ର୍ ପୂଜାଟା ଏନ୍ତା କିସ୍ମେ ହଉଛେ ଯେ ଆଏଜ୍କା ତୁରାନ ବି ଗୁଟେ ମହାପର୍ବଟେ ହଉଛେ। ଇ ତିଥିରେ ସବୁ ବର୍ଷ ଆମେ ବି ଯୋଗ ଦଉଛୁଁ। ଆରୁ ମା'ର୍ ପୂଜାଟା ଆମକୁ କେଥିନ୍ କେତେ ଭଲ୍ ଲାଗ୍ସି। 19 ବରଷ ହେଲାନ କରମ୍ ସାନି ନାଚୁଛୁଁ, ଗୁରୁଙ୍କର ଆଶୀର୍ବାଦ ଅଛେ ଆମର୍ ଠାନେ। ଯେନ୍ଟା ନାଇଁ ଜାନ୍ଲା ସବୁ ପଚରୁଛୁଁ ଗୁରୁମାନଙ୍କୁ ଆମର୍। ଆମର୍ ଗୁରୁ ତ ବିଶେଷ କରି ଆମକୁ କରମ୍ ସାନିକେ ଆଗ୍କେ ନେଇଛନ୍, ନାଇଁ ତ ଆମେ କୀର୍ତ୍ତନ ଗାହକ ହିସାବରେ ଥିଲୁଁ। ଇହାଦେ କୀର୍ତ୍ତନ ବି କରୁଛୁଁ, କରମ୍ ସାନି ବି କରୁଛୁଁ। ଯେ ଛିଟିଆ ଗୁଟେ ଗପ ବାଗିର୍ ଟିକେ କହିନେମି, ଆର୍ ଗୁଟେ କବିଟେ ଲେଖିଥିଲେ। ଆଉ ବିଭିନ୍ନ ଲୋକ୍ ବିଭିନ୍ନ କିସମେ ବୁଝଉଛନ୍, ଗୁରୁ ବି ଭଲ୍ କହିଛନ୍ ଯାହା କହିଛନ୍। ଇଟା ପରେ ସମୁଦ୍ର ମନ୍ଥନ ହଉଥିଲା ଆଗୁ, ଆର୍ ସେନୁ ସମୁଦ୍ର ମନ୍ଥନନୁ ବାସୁକୀ ନାଗକେ ଡର୍ କରିକରି ଦେବତାମାନେ ଆରୁ ଅସୁରମାନେ ଏଟାକେ ମନ୍ଥନ କଲେ। ବେଲେ ସେନ ଲକ୍ଷ୍ମୀ, ଅଲକ୍ଷ୍ମା, ହସ୍ତି, ହାତୀ ଯେନ୍ଟା କହୁଛୁଁ, ଆର୍ ବିଷ, ଇଟା ଚାରିଟା ଜିନିଷ୍ ବାହାରଲା। ବେଲେ ସଭେ ସେଟାକେ ଭାଗ୍ ଭଣ୍ଟା କରି ନେଇଛନ୍। ଅଲକ୍ଷ୍ମାକେ କିହେ ନାଇଁ ନେଲେ। ବେଲେ ଅଲକ୍ଷ୍ମା ଦିନେ ଜଙ୍ଗଲେ ଯାଇକରି କାନ୍ଦୁଥିଲା। ବେଲେ ସେ ଯେତେବେଲେ କାନ୍ଦୁଥିଲା, ବିଷ୍ଣୁ ଆରୁ ମହାଲକ୍ଷ୍ମୀ ସେନୁ ଉତିରଲେ ଆର୍ ତାହାକେ ବର୍ ଦେଲେ, ତୁଇ କାଁ କରି କାନ୍ଦୁଛୁ? କଲିଯୁଗେ ତୋତେ ମୁଇଁ କାହାରିର୍ ମା ହେଇ ନାଇଁ ପାରଲି, କାହାରିର୍ ବୁହେନ୍ ନାଇଁ ହେଇପାରଲି, ଏକଲା ରହିଲି ଜଙ୍ଗଲେ। ଆଉ ମୁଇଁ କାଁ କରମି ବୋଲି କାନ୍ଦୁଛେଁ ବୋଇଲେ ଯେ, ର ଟିକେ ଦମ୍ ଧରିଥା, ଯେତେବେଲେ କଲିଯୁଗ ଆସିଯିବା, ତୁଇ ଜଗତର୍ ମା ହେବୁ, ଆରୁ ନି ଧନୀକେ ଧନ୍ ଦେବୁ, ନି ପୁତ୍ରୀକେ ପୁତ୍ର ଦେବୁ, ଆର୍ ତୁଇ ଜଗତର୍ ମା ହେବୁ, ଆର୍ ସବୁ ଘରେ ଘରେ ତୋର୍ ପୂଜା କରବେ, ଏନ୍ତା ଦିନ୍ଟେ ଆଏବା ବୋଲି ତାହାକେ ବିଷ୍ଣୁ ବର୍ ଦେଇଥିଲେ, ଯେନ୍ଟା ମତେ ଗୁରୁ ଗୁଟେ କହିଛନ୍ ଫେର୍। ଆର୍ ମୁଇଁ ତ ନାଇଁ ଜାନି କିଛି ବେଶୀ। ତାପରେ ସେନ ବର୍ ପାଇକରି ସେମାନେ ସାଧେବ୍ ଘରେ ପୂଜା ଧଜା କଲେ, ଆରୁ ସାଧେବ୍ ଘରେ ଫଲ୍ଟା ପାଇଛନ୍। ସେଦିନୁ ପ୍ରଚାର୍ ହେଲା ସବୁଆଡ଼େ, ସେ ସାଧେବ୍ ଘରେ ବିଲକୁଲ୍ ଗରିବ୍ ଥିଲେ, ସେମାନେ ବିଲକୁଲ୍ ତ କାହାରି ଘରେ ସନ୍ତାନ୍ ନାଇଁ ଥି, ସମଗ୍ର ଘରେ ସନ୍ତାନ୍ ହେଲା, ଆଉ ଧନ୍ ବି ହେଲା। ସେଦିନୁ ସଭେ ଜାନ୍ଲେ ଯେ କରମ୍ ସାନି ପୂଜା କଲେ ଭକ୍ତି ସହିତ ବିଧି ବିଧାନ ଅନୁସାରେ ଫଲ୍ଟା ମିଲୁଛେ ବୋଲିକି ସଭେ ପୂଜା କରି ବସ୍ଲେ। ଆର୍ ସେ ପୂଜାଥି ସମସ୍ତେ ଲାଭ୍ ପାଇଲେ। ତେହିର୍ ଲାଗି ପୂଜାକେ କିହେ ନାଇଁ ଛାଡ଼ବାର୍ ଆର୍ କରୁଛନ୍। ଭକ୍ତି ସହିତ ପୂଜା କଲେ ମା ବରଟା ଅଭୟ ବରଦାୟିନୀ ପାଉଛନ୍। ଆର୍ ସେଥିର୍ ଲାଗି ଆମେ ଗଲେ ଆମର୍କୁ ବି ମା ମୁଡ଼େ ଏନ୍ତା ଆଶୀର୍ବାଦ କରୁଛେ ଯେ ଆମେ ତାର୍ ନାଁକେ ଆମର୍ ଜୀବ ଥିବା ପର୍ଯ୍ୟନ୍ତ ଆମେ ଛାଡ଼ି ନାଇଁ ପାରୁ। ବେଲେ ଏନ୍ତା କଥା, କରମ୍ ସାନି କଥା, ବିଭିନ୍ନ କିସମର୍ ଲୋକ୍ କଥା ନି କହୁଛନ୍। କାହାରଟା କାଣା ଯେ ଆମେ ବି ନାଇଁ ଜାନି। ମୁଇଁ ତ, ମତେ 57 ବର୍ଷ ହଉଛେ ବର୍ତ୍ତମାନ। ଗୁରୁ ଯାହା କହିଲେ ବି ସେମାନେ ତ ଆର୍ ଆଗରୁ ଜାନିଛନ୍ ଜିନିଷ୍ ମାନେ। ଆମେ ଇତାରଟା ଶୁନିକରି, ତାରଟା ଶୁନିକରି, କେନ୍ସି ପୁଥି ପୁରାଣ ତ ଆମକୁ ଜଣା ନାଇଁନ। ଯେନ୍ଟା ଶୁନୁଛୁଁ, କିନ୍ତୁ ବିଶ୍ୱାସଟା ଅଛେ ଆମର୍ କରମ୍ ସାନି ଉପରେ ଯେ ମା ଥରେ ଆମର୍ ରାଉରକେଲା ନାଚି ଯିବାର୍ ଥିଲା, ଯେ ମୋର୍ ମା'କେ କେତନି କେତେ ଜର୍ ହଉଥିଲା। କହେଲି ମୋର୍ ମା'କେ, କେନ୍ତା କର୍ମି ମା ବୋଇଲି ଯେ, ଯା ବଏଲା, ମତେ ମନା ନାଇଁ କଲା। ଗଲୁଁ ରାଉରକେଲା ନାଚି, ନାଚିକରି ଆଇଲୁଁ ବେଲାକେ ଆରେ ଦିନ ମୋର୍ ମା ବାଢ଼ୁନ୍ଟେ ଧରିକରି ଘର୍ ବନ୍ଦ ହଉଛେ। ବେଲେ ମା କରମ୍ ସାନି ପ୍ରକୃତି ଠିକ୍ ଅଛୁ ବୋଲିକରି ମୁଇଁ ଭାବ୍ଲି। ଆର୍ କିଛି ତ ହେନ୍ତା ବାଧା ବ୍ୟାଘାତ କେନ୍ସି ନାଚି ଡେଗି ଗଲା ବେଲକେ ବି ନାଇଁ ହୋଇ। ବେଲେ ସେଦିନ ମତେ ଦୃଢ଼ ବିଶ୍ୱାସ ହେଲା ମତେ, ଆର୍ ମୁଇଁ ମା'ର୍ ନାଁକେ ମୁଇଁ କେଭେ ନାଇଁ ଛାଡ଼ି ପାରେ, କେଭେ ଭୁଲି ବି ନାଇଁ ପାରେ। ମତେ ବହୁତ ବିଶ୍ୱାସ ଅଛେ ମୋର୍ ମା'ର୍ ପୂଜା ଧଜାକେ। ଆଜିରର୍ ଭିଡିଓନୁ ଆମକୁ ଇଟା ଜଣାଗଲା କି କରମ୍ ସାନି ପୂଜାଟା ଆଦିବାସୀମାନେ ଆରମ୍ଭ କରିଥିଲେ, ଆଉ ସେଟା ଜେନେରେସନ୍ ଟୁ ଜେନେରେସନ୍ ଇହାଦେ ପାସ୍ ହେଇତେଲ୍ ଆସିଛେ, ଆଉ ଆଜି ଆମର୍ ପଶ୍ଚିମ ଓଡ଼ିଶାରେ ଇଟା ଗୁଟେ ପ୍ରସିଦ୍ଧ କଳା ହିସାବେ ଗଣାଯାଏସି। ଏନ୍ତା କଥାନି ମାନେ ବହୁତଟେ ଅଛେ, ଯେନ୍ଟା କି ଆମେ ଧୀରେ ଧୀରେ କରି ସବୁ ପଏଣ୍ଟକେ ପହଞ୍ଚିମା, ସବୁ ଟପିକ୍କେ ଆମେ କଭର୍ କର୍ମା ଆମର୍ ଇ ଚ୍ୟାନେଲ୍ରେ। ସେଥିର୍ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଯଦି ନୂଆ ଆସିଛ ବୋଲେ, ଆମର୍ ଇନଷ୍ଟାଗ୍ରାମ ପେଜ୍କେ ଫଲୋ କରବ।